ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଯେନ୍ତା କି ଆପଣମାନେ ଜାଣିଥିବେ, ଆପଣମାନଙ୍କର ବି ଯଦି ରାସନ କାର୍ଡ଼ ଆପଣମାନେ କାଢ଼ବାର୍ ଲାଗି ଚାହୁଁଛନ୍ କିମ୍ବା ଡାଉନଲୋଡ଼ କରବାର୍ ଲାଗି ଚାହୁଁଛନ୍, ନୂଆ ରାସନ କାର୍ଡ଼ ହେଇଥାଉ କିମ୍ବା ପୁରୁଣା ହେଇଥାଉ, ତ ଆପଣମାନେ କେନ୍ତା କରି ନୂଆ ରାସନ କାର୍ଡ଼ ଗୋଟେ ବାହାର କରିପାରବେ ଆଉ ଇତାର ବେନିଫିଟ୍ କାଣା ଅଛେ, ଯେନ୍ଟା କି ମୁଇଁ ଆପଣଙ୍କୁ ପହେଲାରୁ କହିଦେବାର୍ ଲାଗି ଚାହୁଁଛେ। ନୂଆ ରାସନ କାର୍ଡ଼ ଗୋଟେ ଆପଣମାନେ ଡାଉନଲୋଡ଼ କରୁଛନ୍ କିମ୍ବା ପ୍ରିଣ୍ଟ କାଢ଼ୁଛନ୍ ବେଲେ ସେଥିରେ କାଣା ହଉଛେ, ଆମର ଯେନ୍ଟା କି ଆଧାର ନମ୍ବର ଘର ଯାଇକରି ସବକରଟା ପଲେଇ ଆସୁଛେ, ଫ୍ୟାମିଲି ମେମ୍ବର ଯେତେ ଜଣଙ୍କର ବି ଆଧାର କାର୍ଡ଼ ଲିଷ୍ଟେଡ଼ ନାଁ ଅଛେ। ତ ଆପଣମାନେ ବି ଯଦି ନୂଆ ରାସନ କାର୍ଡ଼ ବାହାର କରବାର୍ ଲାଗି ଚାହୁଁଛନ୍ ବେଲେ ସେଟା କେନ୍ତା କରି ବାହାର କରିପାରବେ, କେନୁ ଡାଉନଲୋଡ଼ କରବେ, କାଏଁ ନା ଡାଉନଲୋଡ଼ର ଅପସନ୍ ଯେନ୍ଟା କି ସେନ ଉଡ଼ି ଯାଇଛେ। ତ ଯେନ୍ ଅଫିସିଆଲ ପୋର୍ଟାଲ ଅଛେ, ସେନ ଯେନ୍ଟା କି ସେ ଅପସନ୍ ଦେଖା ନାଇଁ ଯିବା। ତ ଆମେ କେନ୍ତା କରି ଆପଣମାନେ ବାହାର କରିପାରବେ, କେନ୍ତା କରି ବାହାର କର୍ମା, ସବୁ କିଛି ଫୁଲ୍ ଡିଟେଲ୍ସ ଭିଡ଼ିଓ ଜାନମା। ସେଥିଲାଗି ଆପଣ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞା ମାନେ ଆପଣ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦବେଇକରି ଅଲ୍ ଆଇକନ୍ ସେଟ୍ କରୁନ୍। ଚାଲୁନ୍ ଫଟାଫଟ ଭିଡ଼ିଓକେ ଷ୍ଟାର୍ଟ କର୍ମା, ଯେହେତୁ ନୂଆ ରାସନ କାର୍ଡ଼ ଗୋଟେ ଆମେ କେନ୍ତା କରି ଡାଉନଲୋଡ଼ କରିପାର୍ମା, ବାହାର କରିପାର୍ମା ଘରେ ବସି ଅନଲାଇନରେ। ତ ଆଜ୍ଞା ମାନେ, ସବୁଥିରୁ ପହେଲା ଆପଣମାନଙ୍କୁ କାଣା କରବାର୍କେ ପଡ଼ବା? ପହେଲା ମୋବାଇଲ ଫୋନରେ କିମ୍ବା ଆପଣମାନେ ଗୁଗୁଲରେ ଆସିକି ସର୍ଚ୍ଚ କରବେ ଫୁଡ୍ ଓଡ଼ିଶା, ଠିକ୍ ଅଛେ। ଇନ ଯେତେବେଲେ ଫୁଡ୍ ଓଡ଼ିଶା ଆପଣମାନେ ସର୍ଚ୍ଚ କରୁଛନ୍, ତାର ଅଫିସିଆଲ ପୋର୍ଟାଲ ଇନ ଓପନ୍ ହେଇଯିବା, ଯେନ୍ଥିରେ କି ଇତାର ଉପରେ ଆପଣମାନେ କ୍ଲିକ୍ କରବେ, ଯେନ୍ଟା କି ମୁଇଁ ଇନ କ୍ଲିକ୍ କରି କରି ଆପଣଙ୍କୁ ଦେଖଉଛେଁ, ଯେନ୍ଥିରେ କି ଆପଣମାନେ ହୋମ୍ ପେଜ୍କେ ପଲେଇ ଆସବେ। ଇନ ଗୋଟେ ପପଅପ୍ଟେ ଶୋ ହେବା, ଯେନ୍ଥିରେ କି ଏଟାକେ ଆପଣମାନେ କଟ୍ କରବେ, ଯେନ୍ଟା କି ଗୋଟେ ଇଣ୍ଟୁ ମାର୍କ ଅଛେ, ଇନ ଆପଣମାନେ କ୍ଲିକ୍ କରି କରି ଏଟାକେ ହଟାବାର ଅଛେ, ଠିକ୍ ଅଛେ, ଯେନ୍ଥିରେ କି ମୁଇଁ କ୍ଲିକ୍ କରୁଛେଁ। ତାପରେ ନେକ୍ସଟ ଆପଣମାନେ ଯେନ୍ଟା କି ଆପଣମାନେ ଇନ କ୍ଲିକ୍ କଲା ପରେ ଏଟା ତ ପଲେଇଗଲା। ତାପରେ ଇନ ଗୋଟେ ଅପସନ୍ଟେ ଦେଖବାର୍କେ ପାଇବେ ଆପଣମାନେ, ଅନଲାଇନ୍ ସର୍ଭିସ। ତ ଇତାର ଉପରେ ଆପଣମାନେ କ୍ଲିକ୍ କରବେ। ସେନ ଯେତେବେଲେ କ୍ଲିକ୍ କରିଦେବେ, ଆପଣମାନେ ତିନିଟା ଅପସନ୍ ଦେଖବାର୍କେ ମିଲବା, ଯେନ୍ଥିରେ କି ପହେଲା ଯେନ୍ଟା କି ସିଟିଜେନ୍ ସର୍ଭିସ ଅଛେ, ଇତାର ଉପରେ ଆପଣମାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରବେ, ଇନ ଆପଣମାନେ ସାଫ ସାଫ ଦେଖିପାରୁଥିବେ, ଯେନ୍ଟା କି NFSA ଆଉ SFSS ର ଯେନ୍ଟା କି ଡାଉନଲୋଡ଼ ରାସନ କାର୍ଡ଼ର ଅପସନ୍ ଇନ ନାଇଁ ଦେଖାବାର। ଜଷ୍ଟ ଆପଣଙ୍କୁ ଦେଖାଯାଉଛେ apply now card, additional member ଆଉ ଡିଲେଟ୍ ମେମ୍ବର। ତ ଏତ୍କି ଖାଲି ଇନ ଯେନ୍ଟା କି ଆପଣଙ୍କୁ ଦେଖାଯାଉଛେ, ଯେନ୍ଥିରେ କି ଦୁହିଥିରେ, ଠିକ୍ ଅଛେ। ତ ଆମେ ଇନ କେନ୍ତା କରି କାଢ଼ି ପାରମା? ସେଥିର୍ ଲାଗି ଆପଣମାନେ ଫେର୍ ଥରେ ଯେନ୍ଟା କି ଆପଣମାନେ ବ୍ୟାକ୍ ପଲେଇ ଆସବେ, ଯେନ୍ଟା କି ଇନ ଅନଲାଇନ୍ ସର୍ଭିସଟାନେ କ୍ଲିକ୍ କରିପାରବେ, ଠିକ୍ ଅଛେ। ଇନ ବି କ୍ଲିକ୍ କରିକରି ଆପଣମାନେ କ୍ଲିକ୍ ବି କରିପାରବେ, ଠିକ୍ ଅଛେ। ତ ଆମେ କାଣା କର୍ମା, ଇନ ଯେନ୍ଟା କି ଅନଲାଇନ୍ ସର୍ଭିସଟାନେ କ୍ଲିକ୍ କର୍ମା। ସେ ତାର ଆଗରୁ ମୁଇଁ ଯେନ୍ଟା କି ଇନ ବ୍ୟାକ୍ ପଲେଇ ଆସୁଛେ ହୋମ୍ ପେଜ୍କେ। ତ ଇନ କଟ୍ କର୍ମା ଏଟାକେ। ତ ଦେଖିପାରୁଥିବେ, ଇନ ଅନଲାଇନ୍ ସର୍ଭିସର ତଲେ ଯେନ୍ଟା କି ଟ୍ରାନ୍ସପରେନ୍ସି ପୋର୍ଟାଲ ଇଟା ଅଛେ, ଇତାର ଉପରେ କ୍ଲିକ୍ କରବେ, 2 ନମ୍ବର ଅପସନ୍। ସେନ ଯେତେବେଲେ କ୍ଲିକ୍ କରିଦେବେ, କିଛି ବୋଲେ ଇଣ୍ଟରଫେସ୍ ଆସୁଛେ, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ ସାଫ ସାଫ, ଇନ ଯେନ୍ଟା କି ଆପଣମାନଙ୍କୁ ଇନ NFSA ଆଉ ଯେନ୍ଟା କି SFSA ର ଦୁଇଟା ଯେନ୍ଟା କି କଲମ୍ ଦେଖାଯାଉଛେ, ଯେନ୍ଟା କି apply new card, card apply କରିପାରବେ, ଏଡିସନାଲ ମେମ୍ବର କରିପାରବେ, ମେମ୍ବର ଯଦି ଡିଲେଟ୍ କରବାର୍ ଲାଗି ଚାହୁଁଛନ୍, କାହାର ନାଁ ଯଦି କାଟବାର୍ ଲାଗି ଚାହୁଁଛନ୍ ବୋଲେ କାଟି ପାରବେ। ଆପଣ ଡାଉନଲୋଡ଼ ରାସନ କାର୍ଡ଼ ଇନ ଦେଖିପାରୁଥିବେ, ଡାଉନଲୋଡ଼ ଦେଖିପାରୁଥିବେ, ଇନ ଡାଉନଲୋଡ଼ ଅଛେ। ତ ଇନ ଯଦି ଆପଣଙ୍କର NFSA ଯଦି ରାସନ କାର୍ଡ଼ ବେଲେ ଇନ ଡାଉନଲୋଡ଼ କରିପାରବେ। ଟ୍ରାନ୍ସଫର ମେମ୍ବର, ମାନେ ମେମ୍ବର ଟ୍ରାନ୍ସଫର କାଣା? ଆପଣମାନେ ଯେନ୍ଟା କି ଆପଣଙ୍କର ଝିଅ ଗୁଟେ ଯଦି ବାହା ହେଇକରି ଅନ୍ୟ କେନ୍ସି ଗାଁକେ ଯାଉଛେ ବେଲେ ସେଟାକେ ଟ୍ରାନ୍ସଫର କରିପାରବେ, ଠିକ୍ ଅଛେ। କିମ୍ବା କିଏ ଯଦି ରେସିଡେଣ୍ଟ ଅଲଗା କେନ୍ସି ଗାଁନେ ଯଦି ରହେଲା ନା ବେଲେ ସେ ମେମ୍ବରକେ ଆପଣଙ୍କର କାର୍ଡ଼ରୁ ସିଆଡ଼େ ଟ୍ରାନ୍ସଫର ବି କରିପାରବେ, ଠିକ୍ ଅଛେ, ଯେନ୍ଟା କି ଅନ୍ୟ କାହାର କାର୍ଡ଼ରେ ସାମିଲ କରବାର୍ ଲାଗି। ଇଟା ଆପଣମାନେ ଜାଣି ରଖୁନ୍। ତାପରେ SFSA ରେ ବି ଦେଖାଲା ସବୁ କିଛି, apply new card, additional member, delete member, download ration card, transfer member, transfer family। ଯଦି ଆପଣମାନେ ଅନ୍ୟ କେନ୍ସି ଜାଗାକେ ଯଦି ସିଫ୍ଟ ହଉଛନ୍ ବେଲେ ଟ୍ରାନ୍ସଫର ଫ୍ୟାମିଲି ବି କରିପାରବେ, ଠିକ୍ ଅଛେ, ଯେନ୍ଟା କି ଆପଣଙ୍କର ନିଜର ରାସନ କାର୍ଡ଼ ଟ୍ରାନ୍ସଫର ବି ହେଇପାରବା। ତ ଆମକେ ତ ଏଇ ସବୁ କିଛି କରବାର୍ ନାଇନ, ଆମକେ ଡାଉନଲୋଡ଼ କରବାର ଅଛେ ରାସନ କାର୍ଡ଼। ତ ଆମେ ଯେନ୍ଟା କି ଇନ ଡାଉନଲୋଡ଼ ରାସନ କାର୍ଡ଼ ଠାନେ କ୍ଲିକ୍ କର୍ମା। ତ ମୁଇଁ ଯେନ୍ଟା କି ଇନ କ୍ଲିକ୍ କରିଦଉଛେଁ। ତାପରେ ନେକ୍ସଟ ଆପଣମାନେ ଇନ କାଣା କରବେ? ଆପଣଙ୍କର ନିଜର ଯେନ୍ଟା କି RC card number ବା ରାସନ କାର୍ଡ଼ର ନମ୍ବରକେ ଇନ ପୁଟ୍ କରବେ। ଇ ରାସନ କାର୍ଡ଼ର ନମ୍ବର ଯଦି ଆପଣଙ୍କର ପାଖେ ବି ନାଇନ ବେଲେ ଆପଣ ଲିଷ୍ଟରୁ ପାଇପାରବେ ରାସନ କାର୍ଡ଼ର ନମ୍ବର, ଠିକ୍ ଅଛେ। ଲିଷ୍ଟ ବି ଚେକ୍ କରିକରି ବି ଆପଣମାନେ ପାଇପାରବେ। ଯଦି ଆପଣଙ୍କର ପାଖେ ଯଦି ନାଇନ ବେଲେ, ଯଦି ନୂଆଟା ଆବେଦନ କରିଛନ୍, ଆପଣଙ୍କର ରାସନ କାର୍ଡ଼ ନମ୍ବର ଆସିଛେ ଆଉ ଆପଣମାନେ ଜାଣି ନାଇଁ ପାରବା, ସେ କେସ୍ରେ କାଣା କରବେ? ଆପଣମାନେ ନିଜର ଲିଷ୍ଟକେ ବାହାର ବି କରିପାରବେ। ତାପରେ SFSS, ଯେନ୍ଟା କି ନୂଆ ଆବେଦନ ହଉଛେ ରିସେଣ୍ଟଲି, ଯେନ୍ ନୂଆ କାର୍ଡ଼ ଆପ୍ଲାଏ ହଉଛେ, ଇନ ଡାଉନଲୋଡ଼ କରିପାରବେ ସେମାନେ କାର୍ଡ଼ଟା, ଯେନ୍ଟା କି ମୋବାଇଲ ନମ୍ବର ୟା ତ ଏକ୍ନଲେଜମେଣ୍ଟ ନମ୍ବରରେ ଡାଉନଲୋଡ଼ କରିପାରବେ, ଯେନ୍ଟା କି, ଠିକ୍ ଅଛେ। ତ ସେ ସବୁ କିଛି ଆମେ କରବାର୍ ନାଇନ, ଆମେ ଯେନ୍ଟା କି NFSA ରେ ଯେନ୍ଟା କି କାର୍ଡ଼କେ ଡାଉନଲୋଡ଼ କରବାର୍ ଲାଗି ଯାଉଛୁଁ। ସେଥିର୍ ଲାଗି ଆପଣମାନେ ଯେନ୍ଟା କି ଅନଲାଇନ୍ ସର୍ଭିସ ଆଇବେ, ଟ୍ରାନ୍ସପରେନ୍ସି ପୋର୍ଟାଲକେ ଆଇବେ, ତାପରେ NFSA କେ ଆଇବେ, ଡାଉନଲୋଡ଼ ରାସନ କାର୍ଡ଼ ଠାନେ କ୍ଲିକ୍ କରବେ। ତାପରେ ଇନ ରାସନ କାର୍ଡ଼ ନମ୍ବରକେ ଏଣ୍ଟର କରବେ। ରାସନ କାର୍ଡ଼ ନମ୍ବର ଇନ ଭରିଦେଲା ପରେ ଆପଣ ଡାଉନଲୋଡ଼ ରାସନ କାର୍ଡ଼ ଠାନେ କ୍ଲିକ୍ କରବେ। ଇନ ଯେତେବେଲେ ଆମେ କ୍ଲିକ୍ କରିଦଉଛୁଁ, କାଣା ହଉଛେ କି ଆମର ରାସନ କାର୍ଡ଼ରେ ଯେନ୍ ବି ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ ମୋବାଇଲ ନମ୍ବରକେ ଯେନ୍ଟା କି OTPଟା ପଲାଉଛେ। ତ ସେ OTPଟା ଆପଣମାନେ କେନ୍ତା କରି ଦେଖିପାରବେ? ଆପଣଙ୍କର ମୋବାଇଲର OTP ଯାଇଥିବା, ଦନ୍ଦନ କରି ଘଣ୍ଟି ବାଜିକରି ସେନକେ ଆପଣମାନେ ଦେଖିପାରବେ, ଠିକ୍ ଅଛେ। ଯେନ୍ଟା କି OTP send successfully ହେଇଗଲା, ଆମେ ଓକେ ବଟନ୍ ଠାନେ କ୍ଲିକ୍ କର୍ମା। ତାପରେ ଇନ ଯେତେବେଲେ ଓକେ ବଟନ୍ ଠାନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କୁ ଇନ OTP ଦେବାର୍ ଲାଗି କୁହାଯାଉଛେ। ତ ଆମର ଯେନ୍ ବି OTP ପଲେଇ ଆସଲା, ଆମେ ସେ OTPଟା ଇନ ଭରିଦେମା। OTP ଭରିଦେଲି। OTP ଭରି ଦେଇ ସାରିଲା ପରେ ଆପଣମାନେ ଏନେ ଯେନ୍ଟାକି ଗେଟ୍ ରିପୋର୍ଟ ଠାନେ କ୍ଲିକ୍ କରବେ, ଯେନ୍ ଶାଗୁଆ ବଟନ୍ ଅଛେ, ଠିକ୍ ଅଛେ। ତ ଇ ମୋବାଇଲ୍ ନମ୍ବର ଆପଣମାନେ କେନ୍ତା କରି ଜାନବେ, ଇତାର ବି ଗୁଟେ ବି ମାନେ ଭିଡ଼ିଓ ଅଛେ ଆମର ଚ୍ୟାନେଲ୍ରେ, ଯାଇକରି ଦେଖିପାରବେ। ଫୁଡ୍ ଗ୍ରିଭାନ୍ସ ପୋର୍ଟାଲରେ ଯାଇକରି ଆପଣମାନେ ଯେନ୍ଟାକି ମୋବାଇଲ୍ ନମ୍ବର କେନ୍ଟା ଲିଙ୍କ୍ ଅଛେ ଆପଣମାନେ ଦେଖିପାରବେ, ଠିକ୍ ଅଛେ। ତ ଗେଟ୍ ରିପୋର୍ଟ ଠାନେ ଯେତେବେଲେ କ୍ଲିକ୍ କଲେ, ସେତେବେଲେ ଯେନ୍ଟାକି ଆପଣଙ୍କର ରାସନ କାର୍ଡ଼ର ନୂଆ କିଛି ଭଳିଆ ପଲେଇ ଆସଲା। ତ ଇନ ଆପଣମାନେ ଦେଖିପାରୁଥିବେ ସାଫ୍ ସାଫ୍ ଆମର ଆଧାର ନମ୍ବର ଯେତେ ବି ଜଣକରଟା ସବକରଟା ପଲେଇ ଆସଲା, ପ୍ଲସ୍ ତାର ସାଙ୍ଗେ ଯେନ୍ଟାକି ମୋବାଇଲ୍ ନମ୍ବର ସବୁ କିଛି ଡିଟେଲ୍ସ ପଲେଇ ଆସଲା। ଆଉ ଇନ ଗୁଟେ ସାଇଡ୍ କର୍ଣ୍ଣରରେ ଆପଣ ଦେଖିବେ ପ୍ରିଣ୍ଟ ରାସନ କାର୍ଡ଼। ତ ଏଇ ପ୍ରିଣ୍ଟ ରାସନ କାର୍ଡ଼ ଯେତେବେଲେ ଅଛେ, ଇନ ଯେନ୍ଟାକି ଆପଣମାନେ ଡାଉନଲୋଡ୍ କରିପାରବେ ନିଜର ରାସନ କାର୍ଡ଼କେ, ଆଉ ଆପଣମାନେ ପ୍ରିଣ୍ଟ ଆଉଟ୍ କାଢ଼ିକରି ଆପଣମାନେ ରଖିପାରବେ ନିଜର ପାଖେ, ଠିକ୍ ଅଛେ। ତ ଏଇ ଭଳିଆ ଯେନ୍ଟାକି ଆପଣମାନେ ନିଜର ନିଜର ରାସନ କାର୍ଡ଼କେ ଡାଉନଲୋଡ୍ କରୁନ୍, ବାହାର କରୁନ୍, ଯେନ୍ଥିରେ କି ଆପଣମାନେ ନୂଆ କିଛି ଡାଉନଲୋଡ୍ କରିକି ନୂଆ କାର୍ଡ଼ ଯେତେବେଲେ ଦଉଥିବେ, ନୂଆ କିଛି ଆପଣମାନେ ଜେରକ୍ସ ଦେଲେ ବି ସବୁ କିଛି ଠିକ୍ ହିସାବେ ଯାଉଥିବା ନା ଗାଁଟା, ଠିକ୍ ଅଛେ। ତ ଏଇ ଭଳିଆ ଆପଣମାନେ କାର୍ଡ଼ କାଢ଼ି ପାରବେ, ନୂଆ ରାସନ କାର୍ଡ଼, ଯେନ୍ଟାକି ଇଟା ଥିଲା ଫୁଲ୍ ଭିଡ଼ିଓ। ଆର୍ ବି ଯଦି କିଛି ଆପଣଙ୍କର କ୍ୱେଶ୍ଚିନ୍ ଡାଉଟ୍ ଅଛେ ବେଲେ ନିହାତି କମେଣ୍ଟ ବକ୍ସ ଖୋଲା ଅଛେ, କମେଣ୍ଟ କରବେ। ତ ଇନୁ ଏଇଟା ଭିଡ଼ିଓକେ ଏଣ୍ଡ କର୍ମା। ତ ଧନ୍ୟବାଦ ଆଜ୍ଞା ମାନେ, ନମସ୍କାର, ଜୁହାର।